ହାଏ, ହ୍ୟାଲୋ ଗାଇସ୍, ଆଉ ଜୟ ମା ସମଲେଇ, ଜୟ ଶ୍ରୀ ଶମ୍ଭୁ। ଆଉ ଆଜିର ନ୍ୟୁ ବ୍ଲଗ୍ ମୋର୍, ଆମେ ଭୋଜି ଖାଇ ଯାଉଛୁଁ। ଭୋଜି ଖାଇ ଗଲେ ତୁମକୁ ଦେଖଉଛେଁ କେନ୍ତା କେନ୍ତା ଭୋଜି ଖାଏମା, କେନ୍ ଜାଗାରେ ଭୋଜି ଖାଉଛୁଁ, ଆଉ କିଏ କିଏ ସାଙ୍ଗେ ଯାଉଛୁଁ, ତୁମକୁ ଦେଖାମା ଗଲେ। ଚଲ ଆଗକେ ଆଉ ଦେଖାମା। ଭୋଜି ଖାଇ ଆସ୍ଲୁ, ଆଉ ସଭେ ଦ୍ୱାରା ଖାଇ ବସିଛନ୍ ଭୋଜି ବହୁତ ଟେ। ଆଉ ଟିକେ ଆମେ ଦେଇଦୁଆ ଲାଗ୍ମା ଟିକେ ପାନି କାଞ୍ଜି, ଆଉ ଖଲି ଦାନା ଟିକେ ଦେଇଦୁଆ ଲାଗ୍ମା। ତାରପରେ ଭୋଜି ଖାଏମା। ଇଟା ଆମର୍ ଦାଦା ଘର ତ ବହେନର ବିହା, ବୋଲେ ଟିକେ ସାଙ୍ଗେ ନାଇଁ ରହେଲେ, ପାଖେ ଟିକେ ଦେଇଦୁଆ ନାଇଁ ଲାଗଲେ ତ ଖରାପ ଭାବବେ। ଆଉ ଇଛେନ୍ ଇଟା ଆମେ ଖାଇ ବସ୍ଲୁ, ଫେର୍ ଖାଇଲା ବେଲେ ତମକୁ କେନ୍ତା ଲାଗିଲା? ଦାଦା ଘରେ ଇଟା ମାଛ ପିସ୍ ପୁରା ଘିଚି ଘିଚି କରି, ଘିଚି ଘିଚି କରି ଖାଉଛନ୍। ପୁରା ଦାନ୍ତ ଦେଖେଇ ଦେଖେଇ। ମାଛ ଘିଚିଲା ଭଳି ଲାଗୁଛି। କାଇ ଅଡ଼ିଓ? ହେଲା, ଏଦି ଚାଲଲା। ମାଛ ପିସ୍ ଧର ବୋ। ମାଛ ନେଇ ଦିଅନ୍। ମାଛ ନେଇ ଦିଅନ୍। ମାଛ ନେଇ ଦିଅନ୍ ତାହେଲେ। ଏ, ମାଛ ଖ। ମାଛ ଖ। ପୁରା ହାଡ଼ ଧରିକି କେଡ଼କେଡ଼। ଏଟା ୟୁଟ୍ୟୁବରେ ଯିବା ଏଟା। ये यूट्यूब में जाएगा। ହ୍ୟାଲୋ ଗାଇସ୍, ଇଟା ଦେଖୁଛ, ମୋର୍ ସାଙ୍ଗର ତାର ବହନକେ ବାହା କରୁଛୁଁ। ଜାନି ବଥୁ ଏଟା ବହୁତ ଲୋକମାନେ ପୁରା ଭୋଜି ଭୁଜା ଖାଉଛନ୍। ଦେଖ, ଦେଖି ପାରୁଥିବ। ବାକି ତ ହାଡ଼େ ଆମର୍ ହାତ ଗୁଡ଼ା ନା ଅମରବା, ଯେତ୍କି ଅମରୁଛେ ହେତ୍କି ଦେଖେଇ ପାରୁଛୁଁ। ଦେଖ, ମୋର୍ ମାମୁଁ କେନ୍ତା ଖାଇବେ ଯେ। ତ ଏମନ ମାମୁଁ ଦିରିବିଖିଆଟା ପୁରା। ଖାଲି ଖାଇବା ପିଇବାରେ ସେ ଘୁଚେ ନାଇଁ। ଦେଖ, ସୁବଲ କାକା ଦେଖୁଥିବ, ବହୁତ ଆମର୍ ଲୋକମାନେ ବଇଛନ୍। ଦେଖ। ଆମେ ଖାଇ ଖୁଆ ସାରିଲୁନ, ଭଞ୍ଜା ଖାଇ ବସିଛି ପୁରା ବେଶ। ଭୁବନେଶ୍ୱରରେ ମାମୁଁ ମୋଟା। ଭଞ୍ଜା କେ ସେନ୍ସା ନାଇଁ ବଲବ, ଯେତେ ଖାଇଲେ ବି ତାର ପେଟ୍ ନାଇଁ ଭରବା, ଆହୁରୁ ଆହୁରୁ ଭରୁଛେ ନା ଭିତରେ। ଭୁଜି ଖାଇଛ? ଇ ଦାଦାଙ୍କର ମଜା ମାନେ ଦେଖ, ଦାଦା ମାନଙ୍କର ମଜା, ଏନେ କେନ୍ତା ଗୀତ ଗାଇବେ ଦାଦା ଦେଖ। ହଁ, ପୁରା ଘିଚୁଛେଁ। ଫଟୋ ପୁରା ଘିଚୁଛେଁ। ହଁ। ଗନି ଗନି ଯାଉଛେ ଦିନ, ଗନି ଗନି ଯାଉଛେ ଦିନ। ସୁବେଶ ହୋଇ ଆସିଛେ ମୁଇଁ। ହଁ, ଠିକ୍ ଅଛେ। ସୁବେଶ ହୋଇ ଆସିଛେ ମୁଇଁ ଗାଁର ପଧାନୀ ଲୋ, ଗାଁର ପଧାନୀ। ସୁବେଶ ହୋଇ ଆସିଛେ ମୁଇଁ। ତୁମେ ଭୁଜି ଖାଇବ ଯ। କାଏଁ? ସେନା। ମୁଇଁ ଲିଡର ଅଛନ୍ ଜି। ହଁ, ଯ। ନା ବୋ, ମାତା ଦିଆ। କକା, ନମସ୍କାର। ପଇସା ଜୁହାର। ଏ ଦୁଇ ଲୋକର ମଜା ଦେଖ। ଏବାର ନମସ୍କାର। ଦାଦା, ନାତୁଣୀ ରହସ୍ୟ, ନାତୁଣୀ ପ୍ରେମରେ ପଡ଼ି ଅଜା ହେଲା ଗର୍ଭବାସ। ହଁ। ଇ ବୁଆ। ଇ ବୁଆ। ପହଲେ ବି ମଲି ଆର୍ ସଇଲେ ମଲି। ମଲିକେ ମୋର ଆନୁଛେ ଜର ଭମରା। ଦେଖି ପାରୁଥିବେ ଏଇଟା ଆମେ ଲୋକମାନେ। ଇଟା ସବୁ ଭୁଜି ଭୁଜା ଖାଇ ସାରିଲୁ, ଆଉ ଇଟା ସବୁଆଡ଼େ ଫେର୍ ଟିକେ ଦେଖେଇଦେମା ତମକୁ, ସଭେ ଲୋକ ଖାଉଛନ୍ ଭୁଜି। ଆଉ ତାପରେ ଆମେ ଯିମା ଘରକେ। ଘରକେ ଗଲେ ଫେର୍ ଆଉ ଗୁଟେ ସୁଟିଂ କର୍ମା, ସାଇଡ଼୍ରେ ଯାଇକି ଗୁଟେ ମାନେ ଜଙ୍ଗଲକେ ଟିକେ ଯିମା, ତାପରେ ଆଉ ଗୁଟେ ସୁଟିଂ କର୍ମା, ତାପରେ ସୁଟିଂ କଲେ ଫେର୍ କାଲକେ ଛାଡୁଛେଁ ସେଟା ଦେଖମା। ଆଉ ଆଜିର ବ୍ଲଗ୍ ଏତ୍କିରେ ଆମର ରହେଲା। ଆମର ଇନେ ଭଞ୍ଜା ଟିକେ ଖେଚା ଲାଗୁଛନ୍ ଗୁଟେ ବାବୁ ସାଙ୍ଗେ।